ସାଙ୍ଗମାନେ, ନମସ୍କାର। ତ ମା ପୁଅ ଇଟା ବାହାରିଛୁଁ, ବାହାରକେ ଟିକେ ଯିମୁ, ବାବୁକେ ଟିକେ ବୁଲେଇ ଆନବି ବୋଲି ବାହାରିଛୁଁ ଯେ ମୋର୍ ପୁଅ କେନ୍ତା କରିଛେ କହ ତ। ମୁଇଁ ଇଆଡ଼େ ବାହାରୁଛେଁ, ସେ ଯାଇକି ପାଉଁଛ ଉତରି ସାରିଲାନ ଅଧା। ମୁଇଁ ଘରେ ଖୋଜୁଛେଁ କାହିଁ ଗଲା ବେଲେ ଦେଖଲା ବେଲକୁ ସେ ପାଉଁଛରେ ଅଧା। ମୁଇଁ ଇଟା ଟେକି ଟେକି ବୋହିକିରି ଆନଲି। ହଁ, ହାଲିଆ ଲାଗିଗଲାନ ଇତାକୁ ବୋହି ବୋହାକିରି। ମୁଇଁ ନୁହେଁ ବାହାରା ତାଲି ଘରୁ, ସେ ଯାଇ ଚପଲ ପିନ୍ଧେଇ ଦେଲି ଏନ୍ତା, ବୁଲେଇ କାଇଁ ସେ ମୋର୍ ମାକେ ଆନିଦେବା ବୋଲେ ସେ ଉତରି ସାରିଲାନ ପାଉଁଛ। କାଣା କରବ ଆମର୍ ବାବୁକେ? ତ ମା ପୁଅ ଟିକେ ରେଡି ହେଇଗଲୁ ନା। କାଣା ଗୁଟେ ଖୋଜୁଛେଁ କହ ତ? ବ୍ୟାଗଟେ ନେଇଥିବି, ବ୍ୟାଗଟା ବୋଲେ ସେ କପଡ଼ା ବ୍ୟାଗଟା ଖୋଜୁଛେଁ ହେଲା। କପଡ଼ା ବ୍ୟାଗଟା ଖୋଜୁଛେଁ, ତଥାପି ବାଟରେ କାଁ କାଁ ମିଲବା ବୋଲେ ଧରିକିରି ଆସିବି ବୋଲେ ଯେ ସେ କପଡ଼ା ବ୍ୟାଗଟା ଖୋଜୁଛେଁ ଉଠି। ନାଇଁ ଯା ପୁଆ, ଏକା ସାରି ଯିମା ର। ଧର ତୋର କେ। ହେଲେ ସାଙ୍ଗମାନେ, ଏଠାକେ ଯାଉଛୁ ଆମେ, ବାହାରି ପଡଲୁନ। ଏଇଟା ବ୍ୟାଗଟେ ବି ପାଇଲି, ବ୍ୟାଗଟେ ଯେନ୍ ଖୋଜୁଥିଲି ପାଇଲିନ। ତ ଦେଖନ୍ତୁ ଆମର ଆୟାନକେ କେମିତି ବ୍ୟାଗ ବୁଲେଇଛେ ଯେ ସେ। ତ ଚାଲ, ଚାଲ ପୁଅ, ଚାଲ। ମାନେ ଆମେ ଏଇଟା ବାହାରି ପଡଲୁ, ଦେଖ ଆଗଡ଼େ ଆଗଡ଼େ ଯାଉଛେ। ଇନର୍ ତାଲାଟା ହିଁ କେନେ ରହିଲା ଗା? ନାଇଁ ଲାଗି ତ। ଚାଲ, ଯାଉଛେଁ, ଚାଲିଛେନ୍ କା। ତ ଆ, ଚାଲ, ଚାଲ। ପାଇ କରବି କାଁ? ପାଇଆ। ଆ, ଗପୁ। ଚାଲ। ଗାଡ଼ି ଆଉଛେ, ହାତ ଧର। ଚାଲ। କାଁ ନେବୁ? ତ ପଲେଇ ଆଇଛୁ ଆମେ ବିଶାଲ। ଇଆଡ଼େ ଆ, ଇଆଡ଼େ ତୋରଟା ଅଛେ, ଇଆଡ଼େ ଆ। ଇଆଡ଼େ ତୋରଟା ଅଛେ ବେଟୁ। କାଁ ନମା କହ ତ? ଇନୁ ନେଇଥିଲୁ ବାବୁ ଡ୍ରେସ୍ ଏନ୍ତାଟା। ଆ, ଇଆଡ଼େ, ଇଆଡ଼େ। ଇଆଡ଼େ ଦେଖ ତ, ପୁତଲି। ହେ, ପୁତଲି, ପୁତଲି। ଦାନ୍ତ ଦେଖା ନାଇଁ, ଛିଁବୁ ନାଇଁ, ଛିଁବୁ ନାଇଁ, ଛିଁଲେ ମାଡ଼ ଦେବେ। ଗୋଟେ ରିଙ୍ଗ ରିଙ୍ଗ ମେତା ଯେନ୍ ଥିସି ନାଇଁ, କଲରଫୁଲ ସାତଟା କଲର ଯେନ୍, ହେଟା ଖୋଜୁଛେଁ ଯେ ନାଇଁ ପାଇବାର୍। କାହିଁ ଗଲା ଗା? ବାବୁର୍ ଲାଗି ନେବି ବୋଲଛେଁ ଯେ। ଆ, ଇଆଡ଼େ ଆ, ଇଆଡ଼େ ଆ, ଦେଖମା ତ। ଦଲ ବଇଲାନ ମୋର୍ ପୁଅ। ଗୁଟେ ଅଲରେଡି ଧରି ସାରିଲାନ ସେ। ଗାଡ଼ି ନାଇଁ ନ ଗୋ, ଗାଡ଼ି ତୁଇ ଦିନ ନାଇଁ ଚଲାଉ, ସେପଟକ ଫିକବୁ ଖାଲି। ସେଟା ଦେଖମା ତ। ସେ କଲରଫୁଲ କାଇ ଯେ ନାଇଁ ନ, ସେ ରିଙ୍ଗ ବାଲା। ଏ ଦେ, ଇଟା କହୁଛେ। ଗୁଟେ ଅଛେ କାଁ ଇଟା? ଦେଖସି। ଇଟା କହୁଥିଲି, ଇଟା ନେବି ବୋଲୁଥିଲି ଯେ ଇଟାର ନମ୍ବର କିଛି ନାଇଁନ, କେତେ ରେଟ୍ କାଣା କିଛି ନାଇଁନ, ପୁର୍ନା ହେଇଗଲାନ। ହେଥିର୍ ଗୁଟେ ପିସ୍ ଅଛେ, ଆଉ ନାଇଁନ କାଇଛି। ନେବି ବୋଲୁଥିଲି ଯେ ହେଟା। ଆଉ କାଁ ନେବି? ଫାଇନାଲି ସାଙ୍ଗମାନେ, ଆମେ ଏଇଟା ଘରେ ପହଞ୍ଚିଲୁନୁ। ଏଇଟା ଗୋଡ଼ ହାତ ଧୋଇକିରି ଏଇଟା ଛନା ଟିକେ ପାର୍ସଲ ନେଇକି ଆଇଥିଲି ବୋଇଲେ ଖାଉଛୁ। ସେନେ ଖାଇ ନାଇଁ ହେଲା, କାହିଁ ଲାଗି ନା ଇଏ ଖାଲି ନର୍ଦୁଛେ ସବୁଆଡ଼େ, ଗାଡ଼ି ମଟର ଆଉଛେ, ତ ମୁଁ ଧରିକି ପଲେଇ ଆସିଲି। ଆଉ ଆସିକରି ଏଇଟା ମା ପୁଅ ଖାଉଛୁ। ଆଉ ଦେଖ, ବାଜିଗଲାନ 7। ଏଇଟା ଖାଇସାରିଲେ ରନ୍ଧା ରୁନ୍ଧି କରବି ଏତକର୍। ଏ ତାକୁ କେନେ ଧରିକରି କେହେନ୍ କି ନାଇଁ ଯା, କେତେ ଦୁଷ୍ଟ ମାନେ ନାଇଁ ଥାଇ ସେ ଚିନା ମାଟି ସାମାନ, କାଚ, ଖାଲି ସେନ୍ତା ଜିନିଷ ମାନଙ୍କୁ ଖାଲି ନଡୁଛେ, ଠଣଂ ଠଣଂ ବାଜୁଛେ ନା ସେଟା। ବୋଲେ ଭାଗି ଗଲେ, ତାକୁ ଛାଡ଼ବେ ଭଲେ ନା କୁଟବେ ଯେ, ଆର୍ ନେଇକି ନାଇଁ ଯାମୁ ଏଟାକେ ବାବୁ। ଚିତ୍କାର ମାନବା। ଖାଲି ସେ କପ୍ ଧରବି, ଗ୍ଲାସ୍ ଧରବି, କାଚଟା। ନବ? ଦୁଷ୍ଟ। ଚୁଟି କରିକି ନେଇଥିଲି, ତାର ମୁଣ୍ଡ ସେନ କେନେ ସେ ଲବର ଖୋଲିକି ପଲେଇ ଆଇଲା, ଦେଖ। କାଁ କଲୁ ତୋର ଲବର, କାଁ କଲୁ? ମୋର୍ ସାଙ୍ଗ ମିଲି ବି ଆଇଥିଲା, ମୁଇଁ ତାହାକେ ବିଲ୍ କଲା ବେଲେ ଦେଖିଲି, ସେ ବି ଘିନି ଆଇଥିଲା କାଣା କାଣା ଯେ। ତ ଦେଖୁନ୍ ସାଙ୍ଗମାନେ, ଏତ୍କି ସାମାନ ହିଁ ଆମର ଅନା ହେଲା। ଆଉ ଏଇଟା ସେ ବାସନ ମାଜଲାଟା ଯେନ୍, ଇଟା ସେ ବ୍ୟାଗଟା ଆନଲି ବି ମତେ ଭଲ୍ ଲାଗଲା ବେଲେ ବାବୁ ଲାଗି ଯେବେ ପାର୍କ ଫାର୍କ ଗଲେ କିନି, ଇଟା ଲାଗି ପାନି ବୋଟଲ ଫୋଟଲ ନେଇ ହେବା କିନି, ହେଥିଗୁଟା ନେଇକି ଆଇଲି। ଆଉ ଏଟା ବେଲା ବାଡ଼ିଟା ବି ଆନଲି, କାହିଁ ଲାଗି ନା ସେ ବାଡ଼ିଟା ଆୟାନ କେନେ ଫିକଲା ଯେ ନାଇଁ ପାଇଲି ବୋଇଲେ ଇଟା ନେଇକି ହେଥିଗୁନୁ ଆସିଲି ଗୁଟେ। ଏଟା କପ୍ ଦୁଇଟା ଆନଲି। ଆଉ ଏଟା ଆୟାନ ଧଇଲା ଯେ କିନି, ଏଟା ଆୟାନ ନାଇଁ ଛାଡ଼ଲା ବୋଇଲେ ଏଟା ବାଧ୍ୟ ହେଇକି ଆନଲି। କାଁ କରବ ଆଉ, ଏତ୍କି ହିଁ ଆନଲି, ଆଉ କିଛି ନାଇଁ ଆନି। ଥୋଇଦା, ଆନ୍ ଦେ। ଏଟା ଭାଙ୍ଗି ଦେବୁ ବାବୁ, କପ୍ ଭାଙ୍ଗି ଦେବୁ। ଇଏ ଖାସ୍ କରି କପ୍ ଲାଗି ବୋଲି ଯାଇଥିଲି, କାହିଁ ଲାଗି ନା ସେ କପ୍ ଦୁଇଟା ଯେନ୍ ବାବୁ କେନେ ପକେଇଦେଲା, ଏଇ ସରି, ପକେଇଦେଲା ବି ବୋଲଚାନ, ଭାଙ୍ଗିଦେଲା ଯେନ୍ କି ନାଇଁ ଥାଇ ନା ଏନ୍ତା କପ୍ ଦୁଇଟା ବୋଇଲେ ହେଥିଗୁନୁ କପ୍ ଲାଗି ବୋଲି ଯାଇଥିଲି। ତ ଏଟା ଆନଲି। ଆଉ ଦେଖୁନ୍, ଭାତ ବି ବସାଇ ଦେଲିନ। ଆଉ ଇଟାକ ବି ତାର୍ ଜାଗାରେ ରଖିଦେସି। ଗଲା ରେ ଭାଙ୍ଗି କାଇଁ ସେ। କାଣା କରବ ଯେ? ତ ସାଙ୍ଗମାନେ ଦେଖୁନ୍, ଇଟା ନେକ୍ସଟ ଡେର ଭିଡ଼ିଓଟା। ସକାଲୁ ଇଟା ଆମର ଆୟନ ଖାଉଛେ ଭାତ, ପଖାଲ ଭାତ ଖାଉଛେ। କ୍ଷୀର ଯାକ ଅଲରେଡ଼ି ସବୁ ପିଇ ସାଇଲାନୁ। ଭାତ ଖାଉଛୁ? ଭଲ୍ ଲାଗୁଛେ? ସବୁଆଡ଼େ ତାର କରିଦେଲାନ। ଆର୍ ଆଜି ମୁଇଁ କରିଛେଁ ପଖାଲ ଭାତ। ଆଜି ପକୋଡ଼ି ପୁକୋଡ଼ା ଛାଣିଥିଲୁ, ଖାଇଲୁ, କିନିଟା ବସେଇଦେଲିନ ଭାତ। ଆଉ ଦେଖୁଛି ଜାଗା କେନ୍ତା ହେଇଯାଇଛେ ପୁରା ଯେ ତରାବୁରାରେ ସବୁ କଲି ଯେ। ସକଲା ସୁକଲି କରବି। ଏଟା ଭାତ ଖାଇଲେ ବୋଇଲେ କିନି ଟିକେ ଭଜା ଭୁଜି କରିଦେଲି ହେଟା। ଏଇଟା ତ ବସେଇ ଦେଇଛେଁ ଭାତ, ଆଜି ପଖାଲ କରବି ହେଲା। ପଖାଲ କରବି ବୋଇଲେ କିନି ଆଲୁ ପକେଇ ଦେଇଛେଁ ଭାତରେ। ଓଟା। ଦେଖ ତାର ଅବସ୍ଥା ଦେଖ ନା କେନ୍ତା ହେଇଛେ ଯେ, ଖାଇଛେ। ଚାଲ ହାତ ଧୋଇ ଦେବୁ ଚାଲ। ହଁ, ଚାଲ ହାତ ଧୋଇ ଦେବୁ ଚାଲ, ହାତ ଧୋଇ ଦେବୁ ଚାଲ। ଖାଇ ସାଇଲ ଭାତ, ହାତ ଧୋଇ ଦେବୁ ଚାଲ। ଚାଲ, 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 ହାତ ଧୋଇ ଦେବ ଚାଲ। ତ ଦେଖୁନ୍ ସାଙ୍ଗମାନେ, ଆୟାନ ଖାଇ ଖୁଆକି ଶୋଇଲାନ, ତାର ବାପା ଘରେ ବି ଖାଇ ଖୁଆକି ଗଲେନ। ଆଉ ଏବେ ବାଜିଗଲାନ 1:30। ଆଉ ମୁଇଁ ବି ଯାଉଛେଁ ଖାଇଦେବି। ଆଉ ଏଇଟା ପାମ୍ପଡ଼ ଟିକେ ଛାନୁଛେଁ ଇଛିନକା। ପାମ୍ପଡ଼ ଟିକେ ଛାନବି ଆଉ ଏଇଟା ବାସି ଭାତ ବାଢ଼ିଛେଁ ଖାଇବାର୍ ଲାଗି, ବାସି ଭାତ ଖାଇବି। ଆଜି ତ ପଖାଲ କରିଥିଲି। ତ ଦେଖୁନ୍, ଏଇଟା ସେ ବାଇଗଣ ଆଉ ଟମାଟୋ ପୋଡ଼ିକି ଏଇଟା ଇଏ ଚଟକିଥିଲି। ତ ଏଇଟା ଇଛିନକା ଏଇଟା ଖାଲି ପାମ୍ପଡ଼ ଟିକେ ଛାନିଦେବି ଆଉ ମୁଇଁ ଖା କରବି ଯାଉଛେଁ। ସଭେ ଖାଇ ଖୁଆକି ଗଲେନ। ଆଉ ତ ବାବୁ ତ ଶୋଇଲାନ, ବାବୁକେ ଶୁଆଇ ଦେଲି। ଆଉ ଏଇଟା ମୁଇଁ ଖାଇ ଆଇଲି। ଟିକେ ଛାଣି ଦେଉଛେଁ। ଦେଖୁନ୍, ଏଇଟା ହେଇଗଲାନ ସନ୍ଧ୍ୟା, ସନ୍ଧ୍ୟା 5ଟା ହେଇଗଲାନ, 5 ବାଜିଗଲାନ। ତ ହେଟା ବାବୁ ଲାଗି ଚକଲି ଟିକେ କରିକିରି, ଅଟା ଚକଲି, ତ ହେଟା ପଟେ କରିଦେଇଛେଁ, ଆର୍ ପଟେ ଏଇଟା କରିକିରି ଦେଇ ଦେଇଛେଁ। ଏଇଟା ଦୁଇ ପଟ କରିଦେଇଛେଁ ଖାଇବା ବୋଲି। ପଟେ ଖାଇଲା ବେଳକୁ ତ ଲାଗିଛେ, ଖା। ଶୀତଲ ହଉ, ଫୁକି ଫୁକି ଖାଇବୁ ଏଟା। ପୁରା ପତଲା ପତଲା କରିକିରି ଖାଇଲେ ଯାଇକିରି ଦେଖ ପୁରା କେମିତି ଜାଲି ଜାଲି ମିତାନ ପୁରା ହେଇଛେ। ଏମିତି କଲେ କିରି ଖାଇସି, ଯଦି ମୋଟା ହେଲେ ଲଟକିସି ଲେଖାନ୍ ପାଟିରେ କିନି ତା ବୋଇଲେ ନାଇଁ ଖାଏ। ପତଲା ପତଲା କଲେ କିନି ହେଟା ଟିକେ ଟିକେ କରି, ଟିକେ ଟିକେ କରି ଖାଇଦେବା। ଆଉ ଦୁଇ ପଟ କରିଦେଇଛେଁ ତାର୍ ଲାଗି, ଖା। ତ ଏଟା ଭାତ ବି ବସେଇ ଦେଲି ନା, କାଁ ରାନ୍ଧିବି? କାଁ ବୋଲଛୁ? ହଁ, ର, ଆଉଛେଁ ର। କାଁ ଗୋଟେ କହୁଛି। ତ କାଁ ଟିକେ ରାନ୍ଧିବି, ତୁନ ତୁନ ଡାଲି ଟିକେ ରାନ୍ଧିବି। ହଁ ବେଟା, ହଁ ଯାଉଛେ। ଡାଲି ଫାଲି ଟିକେ କରବି। ଦେଖ ପୁରା କେନ୍ତା ଜାଲି ଜାଲି ଲେଖାନ୍ ହେଇଛେ। ଏଟା ଟିକେ ପାନିଆ କରିକିରି କଲେ କିନି ଏମିତି ଜାଲି ଜାଲି ଲେଖାନ୍ ହେସି। ତ ଏଇଟା କରିଦେଉଛେ। ତ ଦେଖୁନ୍ ସାଙ୍ଗମାନେ, ହେଟା ମୁଇଁ ଆୟାନକେ ଚକଲି ଚୁକଲା ଦେଇକିରି କିନି ଏଇଟା ମୁଇଁ ପଲେଇ ଆସିଲିନ କିଚେନ୍‌କେ। ଆଉ ଏଇଟା ରାନ୍ଧି ଦଉଛେଁ ଟିକେ ଚନା ଡାଲି, ଯେନ୍ଟା କି ଆମର କଞ୍ଚା ଚନା ଡାଲିଟା ପୁରା ଏଇଟା ଜଲ୍ଦି ହେଇଯାଏସି କିନି କହ ତ। ଏମିତି କରେଇରେ ବି ରାନ୍ଧିଲେ ବି ଜଲ୍ଦି ହେଇଯାଏସି। ଏଇଟା ତ ପ୍ରେସରରେ ଦୁଇଟା ସିଟିରେ ହିଁ ପୁରା ହେଇଯିବା। କରେଇରେ ବି ରାନ୍ଧିଥିଲି ହେଇଥିତା, ତ ମୁଇଁ ଭାବଲି ପ୍ରେସରରେ କରିଦେସି, ଜଲ୍ଦି ହେଇଯିବା ବି। ଆମର୍ କପଡ଼ା ଲତା ବି କାଚବାର୍ ଅଛେ, ଆଜି ସକାଲୁ କପଡ଼ା ଲତା ନାଇଁ କାଚି। ତ ଦେଖୁନ୍, ଇଟା ପୁରା କେନ୍ତା ଜାଲି ଜାଲି ହେଇଛେ ମୋର୍ ଚକଲିଟା ଯେ, ଏଇଟା ତ ଦୁଇ ପଟ ନ କରିଥିଲି। ତ ଇଟା ଦେଖୁନ୍, ମୁଇଁ ସନ୍ଧ୍ୟା ସୁନ୍ଧି ଦେଇ ଦୁଆ ସାଇଲି, ଆଉ ସେ କପଡ଼ା ଲତା ବି କାଚି କୁଚାକି ସବୁ ସୁଖା ସୁଖି କଲି, ଖୁରିକିନା ତାକୁ ମାଜି ମୁଜା ସାରିଲି। ପୁରା ସନ୍ଧ୍ୟା ଯାହା କାମ ସବୁ ସାରି ସୁରା କରି ଇଟା କିନି ବାବୁ ଲାଗି ପନିର୍ ଟିକେ ଫ୍ରାଏ କରିଦଉଛେଁ। ତାର୍ ଲାଗି ନ ଖାଲି, ଆମର୍ ଲାଗି କିନି ପଛେ ଚିଲି ପନିର୍ ଟିକେ କରବି। ତ ଇଟା ତାର୍ ଲାଗି ଆଗ ଖାଇବା ବୋଲିକିରି କିନି ଡାଲି ଭାତ ଆଉ ହେଟା ପନିର୍ ଦେଇଦେବି, ସେ ଖାଇବା। ଆଜି ଜଲ୍ଦି ଉଠିଛେ ବୋଇଲେ ଶୁଇବା ଜଲ୍ଦି। ଏନ୍ତିରେ ବି 12 ବଜେ ଉଠି ପଡ଼ଲା କାଇଁ ସେ, ହେଲା। 12 ବଜେ ଯେନ୍ ଉଠଲା କି ଆର୍ ଶୁଇବା ବୋଲି ଶୁଆଲି ବି ଯା ନାଇଁ ଶୁଇଲା। ହେତେ ବେଲୁ ଡେଗା ନର୍ଦା ତାର୍ ଚାଲିଛେ ଯେ ମତେ ବି ଆଜି କେନ୍ତା ଝୁମ୍ରା ଟିକେ ଲାଗଲା ଯେ ଶୁଇବି ବୋଲି ଯେ ମତେ ଆର୍ ଶୁଆଇ ବି ନାଇଁ ଦେଲା, ହେଲା। କେବେ ତ ଏନ୍ତି ମୁଇଁ ବେଲାରେ ନାଇଁ ଶୁଇସି। ତ ଇଟା ଦେଖୁନ୍, ହେଇଗଲାନ, ଯାଉଛେଁ ତାହାକେ ମୁଇଁ ଖୁଆଇଦେବି। ଖାଇବାଟା ଦେଇଛେଁ, ସେ ଖାଇବା ଛାଡ଼ିକିରି କେନ୍ତି ସେ କୁଲରଟା ଟିକେ ଚଲେଇ ଦେଇଛେଁ ଯେ ସେ କେନ୍ତି ନର୍ଦୁଛେ ଦେଖ ଖାଲି। ଇମା, ଇମା, ନାଇଁ ଖାଉ, ମାମ୍ ନାଇଁ ଖାଉ କେଁ? ବଇ ଦେ, ମାମ୍ ଖାଇ ଦେ, ଦେ, ମୁଇଁ ଖାଇ ଦଉଛେଁ ନାଇଲେ। ଆ? ଖାଇଦେ ବୁଆ। ତ ସାଙ୍ଗମାନେ, ମୁଇଁ ତାକୁ ଖୁଆଇ ଦେସି, ଏନ୍ତିରେ ବି ହେଇଗଲାନ, 6:30 ହେଇଗଲାନ। ତ ହେନ୍ତା କାଣା ଏକା ଶୁଇ ପଡ଼ବା, ଆଜି ଜଲ୍ଦି ଉଠିଛେ ବୋଇଲେ କିନି ଶୁଇ ପଡ଼ବା ଯଦି ନାଇଁ ଖାଇଲେ। ତ ଆଜିର ଭିଡ଼ିଓଟା ସାଙ୍ଗମାନେ ଇନେ ଏଣ୍ଡ କରୁଛେଁ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ବାଏ ବାଏ।